ପରଦେଶୀ ଯୁବ ସୁନ୍ଦର, କର ନାହିଁ, କର ନାହିଁ ପାଖରୁ ଦୂର। ପରଦେଶୀ, ପରଦେଶୀ ଯୁବ ସୁନ୍ଦର, କର ନାହିଁ, କର ନାହିଁ ପାଖରୁ ଦୂର। ତୁମେ ତ ମଗଲା ହାର, ହେ ନାଗର କରିଦିଅ ନା ପର, ହେ ନାଗର କରିଦିଅ ନା ପର। ବହୁତ ସୁନ୍ଦର। ଆଉ ଯେହେତୁ ମୁଇଁ ଭାଇଙ୍କର ଆକ୍ଟିଂ ଆଗରୁ ଦେଖିଛେଁ, ଆଉ ବରକାନୀରେ ବି ତାର୍ ମାନେ ଜବରଦସ୍ତ, ଆଉ ଅନେକ ଗୁଡ଼େ ନାଟରେ ତାର୍ ମାନେ କରିଛନ୍ ଯେନ୍ଟା କି ତାଙ୍କର ଗତ ଦିନରେ, କିନ୍ତୁ ବରକାନୀରେ ଜବରଦସ୍ତ ସିନ୍ ମାନେ ଅଛେ ଆଉ ଜବରଦସ୍ତ ଆକ୍ଟିଂ ମାନେ ହଉଛେ। ଇଟା ଗୋଟେ ବହୁତ ଖୁସି ଲାଗଲା ଯେନ୍କି ସର୍ଟ ଟାଇମ୍ରେ ଆସିକିନା ଏଥିରେ ପରଫର୍ମାନ୍ସ ଦେଇଛ। କାଣା ଆମର ଯେତେବେଲେ ଆମେ ଇ ମାନେ ସବୁ ଇ ଗାଁ ଲୋକ, ବରକାନୀ ଲୋକ ମତେ ଡାକିଗଲେ, ତାପରେ ତାକର ପାଖେ ବି ଉପାୟ ନାଇଁ ଥିଲା, ତ ତମେ ଆସ ଆରୁ ଇ କର ବୋଇଲା କି, ହଏ ଦୁଇ ତିନିଟା ଟେଷ୍ଟ ଟିକେ ଭଲ୍ ନାଇଁ ଲାଗେ, ନିଜେ ବି ନାଇଁ ବୁଝି ପାରୁଥିଲି, ତ ଭଲ୍ ନାଇଁ ଲାଗୁଛି। ଟିକେ କରତେ କରତେ ଟିକେ ଜାନିଗଲି ନା, ଷ୍ଟୋରି ବି ପୁରା ବୁଝିଗଲି, ତ ସେଥିଲାଗି ଭଲ୍ ଲାଗୁଛି କରବା। ଆଉ ଦର୍ଶକ ବନ୍ଧୁଙ୍କର ଏକ୍ଚୁଆଲି ଭଲ ପାଇବା ଲାଗି, ଯେହେତୁ ଭାଇଙ୍କର ତାର୍ ମାନେ ନୂଆ ଚେହେରା, ନୂଆ ଲୁକ୍, ତାର୍ ମାନେ ବହୁତ ଲୋକ କହେସନ୍ ଯେନ୍କି ହିରୋଇନରେ ଗୁଟେ ନୂଆ ଛାପ ଛାଡ଼ବେ ବୋଲିକିନା, ସେ ବିଷୟରେ ଦର୍ଶକ ବନ୍ଧୁ ଲାଗି କାଣା କହେବ? ସେ ବିଷୟରେ କାଣା କହେବି? ଆଉ ବୋଇଲେ ଯେନ୍ ଆମେ ଗେଟଅପ୍ ନଉଛୁ, ତ ଜାନି ପାରୁଥିବେ ନା, ଗୋଟେ ହିରୋଇନର ଗେଟଅପ୍ ଗୋଟେ ଅଲଗା ହଉଛି, ଦାସୀ ମାନର ଗେଟଅପ୍ ଗୋଟେ ଅଲଗା ହଉଛି। ତ ସେତେବେଲକେ ଆମର ଡିଜେ, ଆମ ହିରୋଇନ ମାନେ ଯେତେ ପେଣ୍ଡିଂ ହଉଛି, ହିରୋଇନ ମାନଙ୍କର ଲୁକ୍ ଗୋଟେ ଅଲଗା ହଉଛି ନା, ଯେତେ ତାକର ଯେନ୍ ସାମାନ ମାନ ପିନ୍ଧୁଛୁ, ତାପରେ ଯେନ୍ ଗେଟଅପ୍ ମାନେ ହଉଛି, ସେ ଗୋଟେ ଅଲଗା ହଉଛି, ଆର୍ ଦାସୀ ମାନେ ଅଲଗା ହଉଛି, ହେଥିର୍ଲାଗି ଏଇଟା ହିରୋଇନ। ଶେଷରେ ଦର୍ଶକ ବନ୍ଧୁକେ କାଣା କହେବ? ଦର୍ଶକ ବନ୍ଧୁ ଆର୍ କାଣା କହେବି, ମୁଇଁ ତ ରାଜପୁର ନେ 2 ବର୍ଷ କରୁଥିଲି, ଏଟା ରନିଂ ଚାଲିଥିଲା, ଲେକିନ୍ ମଝି ନା ଟିକେ ଡିଷ୍ଟର୍ବ ହେବାର୍ ଲାଗି ସେଟା ଭାଙ୍ଗିଗଲା। ଏବେ ବରକାନୀକେ ଆସିଛେଁ, ଯେନ୍ତା ରାଜପୁରକେ ସେ ମୋଟୁ ପତଲୁ ନାଟକେ ଯେନ୍ତା ଭଲ ପାଇବା ଦଉଥିଲେ, ବରକାନୀକେ ବି ଆସିଛେଁ, ବରକାନୀକେ ବି ହେନ୍ତା ଭଲ ପାଇବା ଦିଅନ୍। ଆର୍ ଆମର୍ ନାଟର୍ ନାଁ ହଉଛେ ଧନ ପାଖେ ମନ ବନ୍ଧା ପଡ଼ିଛି, ଯୋଉଠି ଶେଷ ସେଇଠି ଆରମ୍ଭ। ତ ବହୁତ ବହୁତ ଧନ୍ୟବାଦ, ଏନ୍ତା ହିଁ ତୁମର କଲା ଆଗକେ ବଢୁଥାଉ, ନାଇଁ କେଁ? ନମସ୍କାର। ତ ଚାଲ ଦର୍ଶକ ବନ୍ଧୁ, ଆହୁରି କଳାକାର ଅଛନ୍, ତାଙ୍କର ସାଙ୍ଗେ ସାକ୍ଷାତ କର୍ମା।